ବାବୁ ଆଜି ପହଲା ମାସ ଦରମା ପାଇଲା ତ, ଆଜି ଧର, ଆନି ଦେଇଥିଲା, ଧର। ହେ ପ୍ରଭୁ, 30,000 ଟଙ୍କା। ହେ ପ୍ରଭୁ, ମୁଇଁ ଯେନ୍ ଭୁତେ ଦୁଃଖ କରି, ଜମିନ ବାଡ଼ି କରି, ଯେନ୍ ମେହନତ କରିଥିଲି, ଏ ସଫଲ ହେଲା ପ୍ରଭୁ, ଏ ସଫଲ ହେଲା। ଏ ନେ ତ ନେ, ଇ ପଇସା ନେ, ସେ ମହାପୁରୁ ଆଗରେ ଥୁଇ ଦେବୁ। ଏଥର କେନ୍ତା ହେଲେ, ବାବୁର ଲାଗି ଟୁକେଲ ଟୁକଲା ଗୁଟେ ଦେଖୁନ। ଆରେ, ଏତେ ଜଲଦି ବହ ପସରା ଖାଇବାର ଲାଗି ମନ କଲୁ ନ କେଁ? ଆରେ, ଘର ଦୁଆର ଟିକେ ବନଉ। ଆରେ ବାବୁ କାଣା ସାଧା ବିହା ହେବା କେଁ? ହଏ, ଠିକ୍ କହୁଛ। ହେନ୍ତା କର୍ମା ସିନେ। ଆମର ଆର୍ କାଣା ଅସୁବିଧା ହେବା ନାଇଁ କେଁ? ହଉ, ଛାଡ଼ ତ, ମତେ ପଖାଲ ପାନି ଟିକେ ଦେବୁ, ଚାଲ, ମୁଇଁ ଖେତ୍କେ ଯିମି। ଚାଲ, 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 ଚାଲ। ହ୍ୟାଲୋ। ଆଜି ତ ତୁମର ମାସ ପୁର୍ଲା, ଦରମା ପାଇଲ, ମିଠା ତ ନାଇଁ ଆନିଦେଲ। ନାଇଁ, ମୋର୍ ଲାଗି ଭେଟ୍ ତ ପଲେଇ ଆସ। କାଣା? ଆମର୍ ଘରେ କେତେ? ନାଇଁ ତ। ଆରୁ ଗୁଟେ କଥା, ତୁମେ ମୋର୍ ଘର୍ ଦୁଆରକେ ନାଇଁ ବାହାରିବ। ଠିକ୍ ଅଛି, ଚାଲ। ହଁ, ହ୍ୟାଲୋ। ହଁ, ଜିନା, ତୁମେ କେନ ଅଛ? ହଁ, ତୁମେ ଯେନ୍ତା କହିଛ ସେନ୍ତା ମୁଇଁ ଘରେ ସୁନା ରୂପା ପଇସା ଧରିକି ମୁଇଁ ପଲେଇ ଆଇଛେଁ। ହଁ, ସାଙ୍ଗେ ମୋର୍ ବାଇକ୍ ବି ଆନିଛେଁ। ହଁ, ପହେଲା ଆମେ ନରସିଂହନାଥ ଯିମା। ନରସିଂହନାଥ ବିହା ହେଇଯିମା, ଆର୍ ମୋର୍ ବାଇକ୍ ହେଇଯିମା, ଆମେ ସିଧା ରାୟପୁର। ହଁ, ହଁ। ମୁଇଁ ବିହା ହେବାର ସବୁ ଇନ୍ତଜାମ କରିଦିଛେଁ ସେନ। ହଁ, ଠିକ୍ ଅଛେ, ତୁମେ ବାହାର ତ। ହଁ, ହଁ, ଠିକ୍ ଅଛେ, ଠିକ୍ ଅଛେ। ଯେନ୍ ରଡ଼ା ରଡ଼ୁଛି, କା ଘର ପୁଡ଼ିଗଲା କେଁ ବୋଲୁଛେଁ ମୁଇଁ। ଏତେ କାଁ ରଡ଼ୁଛୁ ସେଟା? ଜଲଦି ପୁଲିସ୍‌କେ ଫୋନ୍ କର ରେ, ମରି ମୁରା ଯିମି। ଫୋନ୍ କର, ପିଟୁଛନ୍, ଗୁଦୁଲେ ପିଟୁଛନ୍, ପୁଲିସ୍‌କେ ଫୋନ୍ କର, ଆମ୍ବୁଲାନ୍ସକେ ଫୋନ୍ କର। ଆରେ ଏମଏଲଏ ଏଲେ କାଁ କରବା? ତୋର ଏକଲାର କଥା ଶୁନବା କି ଗାଁ ସବକର କଥା ଶୁନବା ରେ? ଯେନ୍ତା କରି ଫୋନ୍ କର, ମରି ଯିମି ବୋ। ଏ, ତୁଇ ଗୁଟେ କାମ କର, ଯା, ଇ ଗାଁ ସବୁ ଲୋକକେ ମୁଡ଼ିଆ ମାରବୁ ଆର୍ ଲାଙ୍ଗ ଛାଡ଼ ହେଇକିରି ପଡ଼ବୁ ବୋଲେ ତୋତେ ଟିକେ ଶାନ୍ତି ମିଲବା ଆର୍ ତୋତେ ରକ୍ଷା ହେବା। କଣ ଏମିତି କରା? ଚାଲ। ଏ, ମୋର୍ କଥା ମାନ ବୋଇଲେ ମାନସୁ ତୁଇ? ଏନ୍ତା ଲଙ୍ଗ ଫଙ୍ଗ କାମ ନାଇଁ କର ବୋଲି ମାନଲୁ? କେନ୍ତା ହେଲା ଇହା ତୋର ଅବସ୍ଥା? ଆର୍ ଗାଁ ଲୋକମାନେ ଆଇବେ, ତାହାକୁ ମୁଡ଼ିଆ ମାରବୁ, ଲାଙ୍ଗ ଛାଡ଼ ହେଇକରି ପଡ଼ବୁ। ଲାଙ୍ଗ ହେଇକରି ପଡ଼ବୁ। ପୁରାପୁରି ପଡ଼ବୁ। ବାବୁ, ସବୁ ସରିଗଲା। ସବୁ ସରିଗଲା। ପଳେଇଗଲା ପରେ ସବୁ ସରିଗଲା। ଆରେ ଧନିଆ, କାଣା ସରିଗଲା ବୋଲୁଛୁ? ସବୁ ସରିଗଲା ବଡ଼ ବାବୁ। ସୁମନ ବାବୁ, ସୁମନ ବାବୁ, ଗୋଦରେଜ ଭାଙ୍ଗିକରି ସବୁ ପଇସା ପତର, ସୁନା ରୂପା ସବୁ ଧରିକରି ପଳେଇଗଲେ। ଆରେ ଧନିଆ, ତୁଇ ଏଟା କାଣା କହୁଛୁ? ଚାଲ ବାବୁ, ଚାଲ ବଡ଼ ବାବୁ, ଦେଖବ ଚାଲ। ସବୁ ସରିଗଲା ବାବୁ, ଚାଲ ଦେଖବ ଚାଲ। ନାଇଁ ମାନବା, ହେଁ? ଦେଖବ, ମୋର୍ ପୁଅ, ଏହା ମୋର୍ ପଠେଇଲେ ଗଲେ ଆମକୁ ୱେଟ୍ କରି ରଖବା, ମୋର୍ ପୁଅ ପରେ ଶ୍ରବଣ କୁମାର ଏ ଗୋ। ମା, କଥା କାଣା କି, ଇହାଦେ ଯେ ଲକଡାଉନ ଅଛେ, ବିହା ବରପର ନି ହେଇ ପାରବାର ତ, ହେଥିର ଲାଗି ମନ୍ଦିର ବିହା ହେଇଦେଲୁ। ଆରେ ବାବୁ, ଆମକୁ ଟିକେ ବତେଇ ନାଇଁ ପାରଲୁ? ଆମେ କେତେ ଆଶା, କେତେ ସପନ ଦେଖିଥିଲୁ, କେତେ ଧୁମଧାମରେ ବିହା କରମୁ ବୋଲିକରି। ଧୁମଧାମରେ କାଣା ବିହା କରବ? ଆମର ଘର ଯେନ୍ତା ଅଛେ ଯେ ଟୁକେଲ ବି ନାଇଁ ଦିଅନ। ଇଟା କେନ୍ତା କଥା କହୁଛୁ ରେ ବାବୁ ତୁଇ? ହେଁ? କହିଲେ, ଇ ଘରେ ରହି କରି ଏଡ଼କିଟେ ବେଲୁ କି ଏଡ଼କିଟେ ହେଲୁ। ବିହା ବରପଟ ହେଇକରି ଆଇଲୁ ଯେ ଇ ଘରକେ ତୁଇ ମାନୁଛୁ? ହଏ ଗୋ, ବିହା ମୁଇଁ ହେମି କି ତମେ ହେବ? ମୋର୍ ବିହା ମୁଇଁ ହେଲି, ତମକୁ କାଣା ଅସୁବିଧା ହେଲା? ସୋର୍ ସୋର୍ ମୋର୍ ଖରାପ କରୁଛ। ଚାଲ ପିନ୍ଧି। ଆରେ ଦେଖିଲୁ, ଆରେ ମୋର୍ କହେଲା କଥା ଲାଗଲା କି ନି? ଆରେ ତୁଇ ସିନା ଜନମ୍ ଦେଇଛୁ, ହେଲେ କରମ୍ କରିଛୁ କେ? ମୁଇଁ ଗାଁନୁ କାଏଁ ବୋଲି ମୁହଁ ଦେଖାସି? କାଏଁ ବୋଲି ପାଠ ଚାଲସି ବାପୁରେ ମୁଇଁ? ଆରେ ଯେନ୍ ପୁଅ ତୁରୁ କଥା ନି ବାହାରୁଥେ, ସେନ୍ ପୁଅ କେନ୍ତା ଜବାବ ଦେବା ଦେଖିଲୁ? ଆରେ ମାଟିର୍ ମାକେ ଯେ ନିନ୍ଦା କରସି, ସେ କେବେ ମୁନୁଷ୍ ହେଇ ନାଇଁ ପାରେ, ସେ କେବେ ମୁନୁଷ୍ ହେଇ ନାଇଁ ପାରେ। ଇଟା କେନ୍ତା କଥା କହୁଛ ଗୋ ତମେ? ଯାହା ହେଲେ ଗଲେ ଆମର୍ ପୁଅ ଏ। ହେଟା ନିଶ୍ଚୟ ହେ ଟୁକେଲ୍ କାଣା କରି ଦେଇଥିବା ଜିନିଷ। ସେଥିର୍ ଲାଗି ଏନ୍ତା କଥା ମାନେ କହୁଛେ। ନିଶ୍ଚୟ ବୁଝି ପାରବା ମୋର୍ ପୁଅ କଥା ସବୁ। ଆରେ, ସେ ବୁଢ଼ା ଘାତି ନାରୁ ଚୁନ୍ ନାଇଁ ଲଗା। ତମେ ଶୁଣ ତ, ଯାହା ହେଲା ତ ହେଲାନ।